ଜୟ ମା ମଙ୍ଗଳା। ଆଜି ମଙ୍ଗଳବାର ପୂଜା ଲାଗି ମୁଇଁ ସୁଜି କାକରା ପିଠା ବନେଇଥିଲି। ଆସୁନ୍ ଦେଖମା ମୁଇଁ କେନ୍ତା କରି ବନେଇଥିଲି ଯେ। ପିଠାରେ ଦେବାର୍ ଲାଗି ପହେଲା ଗୁଟେ ମସଲା ରେଡି କଲି, ପିଠା ମସଲା। ପାନ୍ ମୁହୁରି ଟିକେ ଆଉ ଇଲାଚି ଗୁଟେ ଆଉ ଲବଙ୍ଗ ଚାର୍ ପାଞ୍ଚଟା ଦେଇକରି ପହେଲା ଭାଜିଦେଲି। ଆଉ ପିଠା ମସଲା ଦେଲେ ଟିକେ, ଇ ସବୁ ମସଲା ଦେଲେ ଟିକେ ପିଠାର ଟେଷ୍ଟ ଆଉ ଟିକେ ଭଲ୍ ଲାଗ୍ସି। ତ ସବୁକେ ଭାଜିଦେଲି ଭଲ୍ ସ୍ମେଲ୍ ହେବାର୍ ତକ୍, ଆଉ ସେଟାକେ ଗୁଣ୍ଡ କରିଦେଲି। ଗୁଟେ କଡ଼େଇରେ 1.5 ଗ୍ଲାସ୍ ବାଗିର୍ ପାନି ଗରମ କଲି, ଆଉ 1 ଗ୍ଲାସ୍ ସୁଜି ନେଇଥିଲି, 1.5 ଗ୍ଲାସ୍ ପାନି ଗରମ କଲି। ପାନି ଯେନ୍ତା ଗରମ ହେଇଗଲା, ତ ସେ ଗୁଣ୍ଡ କରିଥିଲି ଯେନ୍ ମସଲାକେ ଦେଇଦେଲି। ତାପରେ ତେଲ୍ 2 ଚାମଚ ବାଗି ଦେଇଦେଲି, ଆପଣ ଘି ନେଇପାରବେ। ତେଲ୍ କି ଘି ଦେଲେ ଜତନିଟା ନାଇଁ ଲଟକେ କଢ଼େଇରେ, ଆରୁ ଇଜିଲି ବାହାରି ଆଏସି। ତାପରେ ଚିନି ଅଧା ଗ୍ଲାସ୍ ଦେଇଦେଲି, ଗ୍ଲାସେ ସୁଜିରେ ଅଧା ଗ୍ଲାସ୍ ଚିନି ନେଇଛେଁ। ତାପରେ ପାଏନ୍କେ ଭଲସେ ଫୁଟବାର୍କେ ଦେଲି। ଆପଣମାନେ ବେଶୀ ମିଠା ଖାଏସନ୍ ବେଲେ ବେଶୀ ଟିକେ ଚିନି ଦେଇପାରବେ, ନାହେଲେ ଗିଲାସେ ସୁଜିରେ ଅଧା ଗ୍ଲାସ୍ ଚିନି ଦେଲେ ଠିକ୍ ହେସି। ତାପରେ ପାଏନ୍ ଭଲସେ ଖୋଲୋ ଖୋଲୋ ଫୁଟିଗଲା। ତ ପାଏନ୍ ଟିକେ ବେଶୀ ଫୁଟଲେ ସୁଜି ଦେଲେ ଠିକ୍ ହେସି। ଖାଲି ଅଟାରେ ବି ବନାଲେ ହେସି। ଖାଲି ଅଟାରେ ଯଦି ବନାବେ, ଗିଲାସେ ଅଟାରେ ଗିଲାସେ ପାଏନ୍ ଦେବେ, କମ୍ ପାଏନ୍ରେ ବି ଠିକ୍ ହେସି। ପାନି ଖୋଲୋ ଖୋଲୋ ଫୁଟିଗଲା ଯେନ୍ତା ସୁଜିକେ ଦେଇଦେଲି। ଟିକେ ଟିକେ କରି ଦେବେ ସୁଜି ଆର୍ କଣ୍ଟିନ୍ୟୁଅସ୍ ଘାଣ୍ଟୁଥିବେ, ନାହେଲେ ମୁଡ଼ା ମୁଡ଼ା ରହିଯାଏସି, ଲମ୍ପସ୍ ରହିଗଲେ ଭଲ୍ ନା ହୁଏ। ପିଠାକେ ମଡ଼ା ଯଦି ବନାବେ ବେଲେ ଭଲ୍ ନା ହୁଏ। ଟିକେ ଦଉଥିବେ, ଇଆଡ଼େ ଘାଣ୍ଟୁଥିବେ ବେଲେ ଠିକ୍ ହେସି। ଦୁଇଥର କରି ମୁଇଁ ଦେଲି ଆଉ ଘାଣ୍ଟଲି, ଭଲସେ ଘାଣ୍ଟବାର୍କେ ପଡ଼୍ସି। ଦେଖୁନ୍, ସେ ତେଲ୍ ଯେନ୍ ଦେଇଛେଁ, ହେଥିର୍ ଲାଗି କଡ଼େଇରେ ନା ଲଟକିବାର୍। ଆଉ ଯେତେବେଲେ ଛାଡ଼ି ନେବା କଡ଼େଇ, ଜାନବେ ହେଲାନ ବୋଲିକରି। ହାତେ ବି ଟିକେ ଟାମଡ଼ି ଦେଖିବେ, ଯଦି ନା ଲଟକିଲା ବେଲେ ଜାନବେ ଜତନିଟା ରେଡି ହେଇଗଲା ବୋଲିକରି। ତାପରେ ପିଠା ଗଢ଼ବାର୍ ଲାଗି ବେଲନା ପିଢ଼ାରେ ତେଲ୍ ଟିକେ ଦେଇଦେଲି, ହାତେ ବି ଭଲସେ ଟିକେ ତେଲ୍ ଦେଇଦେଲି। ତେଲ୍ ଟିକେ ଦେଲେ ନା ଲଟକେ, ହାତେ ବି ନା ଲଟକେ କି ବେଲନା ପିଢ଼ାରେ ବି ନା ଲଟକେ। ତ ଭଲସେ ମଗଦିବାର୍କେ ପଡ଼୍ସି ଟିକେ, ନାହେଲେ ଭଲ୍ ନା ହୁଏ, ପିଠା ଫାଟି ଯାଏସି। ଜତନି ଗରମ ଗରମ ଥିବା ଆଉ କରବେ, ପିଠା ଗଢ଼ବେ ବେଲେ ଠିକ୍ ହେସି, ନାହେଲେ ବେଶୀ ଥଣ୍ଡା ହେଇଯିବାର କରବେ ବେଲେ ଟାନ୍ ବି ହେଇଯାଏସି ବେଶୀ ଆଉ ସାଇଡ୍ ସାଇଡ୍ ଫାଟସି, ଭଲ୍ ନା ହୁଏ। ଦେଖୁନ୍, ମୁଇଁ ଇନ ଗ୍ଲାସ୍ର ୟୁଜ୍ କରିକରି ପିଠା ବନେଇଛେଁ। ବଡ଼ଟେ ମୁଡ଼ା ନେବେ ଆଉ ସେଟାକେ ବେଲି ଦେବେ ଆଉ ଗ୍ଲାସ୍ରେ କାଟିଦେଲେ ସୁନ୍ଦର ଦିଶସି ଆଉ ସାଇଡ୍ ସାଇଡ୍ ନା ଫାଟେ ବି। ହାତେ ବି ତାରଲେ ହେସି ଆଉ ଗ୍ଲାସ୍ରେ କଲେ ବି ହେସି। ମୁଇଁ ଦୁହି ପ୍ରକାର କରିଛେଁ ଦେଖାବାର୍ ଲାଗି। ତ ଗ୍ଲାସ୍ରେ କାଟିକିରି କରବେ ବେଲେ ସବୁ ଗୁଟେ ସାଇଜ୍ର ହେସି, ତ ବେଶୀ ସୁନ୍ଦର ଲାଗ୍ସି। ଆଉ ହାତେ କଲେ କେନ୍ଟା ଛୋଟ୍ ହେଇଯାଏସି, ବଡ଼୍ ହେଇଯାଏସି। ଏ ଯୁଡ଼େ ହାତେ ତାରିକିରି କରିଛେଁ ଦେଖୁନ୍, ବାକି ସବୁ ଗ୍ଲାସ୍ରେ କାଟିକିରି କରିଛେଁ। ଗ୍ଲାସ୍ରେ ଯଦି କାଟିକିରି କରବେ ବେଲେ ଟିକେ ମୋଟା ମୋଟା କରି ବେଲିବେ ବେଲେ ଠିକ୍ ହେସି, ଆଉ ବେଶୀ ପତଲା କରି ବେଲି ଦେବେ ବେଲେ ସେଟା ଛାନଲା ବେଲେ ପାପଡ଼ ବାଗିର୍ ହେଇଯାଏସି ଆଉ ଟାନ୍ ହେସି ବେଶୀ, ମାନେ ଭଲ୍ ନାଇଁ ଲାଗେ ସେଟା। ବେଶୀ ଟାନ୍ ହେଇଗଲେ ବି ନରମ୍ ନରମ୍ ଥିଲେ ଭଲ୍ ଲାଗ୍ସି। ତାପରେ ସବୁ ଜତନିକେ ବେଲିକରି ଗ୍ଲାସ୍ରେ କାଟିକରି ସବୁ ପିଠାକେ ଗଢ଼ିଦେଲି। ଯେନ୍ମାନେ ଚାରି ପାଲି ମଙ୍ଗଳବାର କରିଛନ୍ ତ ଚାରି ପାଲି କରବେ, ଆଉ ଯେନ୍ମାନେ ପାଲି କରସନ୍ ଆଜିକା ସମସ୍ତେ କରିଥିବେ। ଉଆଁସ ବାହାର ଉଜଲ ପଖର ପହେଲା ପାଲି କରସନ୍ ତାନି ବାନ୍ଧବାର୍ ଲାଗି। ଆଉ ଆପଣମାନେ କାଏଁ କାଏଁ ଭୋଗ ବନେଇଛନ୍ ମଙ୍ଗଳା ପୂଜା ଲାଗି ଯେ କମେଣ୍ଟରେ ନିଶ୍ଚୟ କହିବେ। ସବୁ ପିଠା ଏଇଟା ରେଡି ହେଇଗଲା। ଏନ୍ତା ରେଡି ହେଇଗଲା। ତେଲ୍କେ ଗରମ କରିଦେଲି ଗ୍ୟାସ୍ରେ। ତେଲ୍ ଟିକେ ବେଶୀ ଗରମ ହେଲେ ଠିକ୍ ହେସି ଛାନବାର୍ ଲାଗି। ତେଲ୍ ଗରମ ହେଇଗଲା ଭଲସେ। ଦେଖୁନ୍ କେତେ ବଢ଼ିଆ ଫୁଲୁଛେ ଆର୍ ଲାଲ୍ ଲାଲ୍ ବି ହଉଛେ। ଚାର୍ ଚାରଟା କରି ପିଠା ଦେଇଦେଲି। ବେଶୀ ବେଶୀ ଦେଲେ ନା ହୁଏ ଭଲସେ, କେନ୍ତା ତାର୍ ତାର୍ ଉଲ୍ଟି ଯାଉଛେ ଆଉ ବଢ଼ିଆ ଲାଲ୍ ହେଇକିରି ପୁରା ଫୁଲି ଫୁଲି ହଉଛେ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ତେଲ୍କେ ଟିକେ ଭଲସେ ଗରମ ହେଇଦେବେ, ନାହେଲେ ଥଣ୍ଡା ତେଲ୍ ଦେଇଦେଲେ ତେଲ୍ ପିଇସି ଆଉ ପିଠାଟା ତେଲିଆ ତେଲିଆ ବି ଲାଗ୍ସି, ହାତେ ତେଲ୍ ଲଟକିବା ଆଉ ତେଲିଆଟା ମୁହଁ ମାରି ବେଶୀ ଭଲ୍ ନା ଲାଗେ। ଭଲସେ ପିଠା ବି ଫୁଲି ନା ପାରେ। ଆଉ ବେଶୀ ଗରମ ହେଇଗଲେ ବି ଜଲ୍ଦି କଲା ଲାଲ୍ ହେଇଯାଏସି ଆଉ ସିଝି ନା ପାରେ। ପିଠା ଛାନବାର୍କେ ବେଶୀ ବେର୍ ନା ଲାଗେ। ସବୁ ପିଠା ଛାନିଦେଲି। ଦେଖୁନ୍, ସବୁ ପିଠା ରେଡି ହେଇଗଲା ଏବେ।